ହାଇ ଫ୍ରେଣ୍ଡସ୍, ଆପଣମାନେ ଦେଖିପାରୁଥିବେ, ଏଇଟା ନା ଦେଖୁନ୍, ପାକେଟ୍‌କେ ସିଲଉଛନ୍, ସେ ପଟି ଭଲିଆ, ପାଲ୍ ଭଲିଆ କର୍ମି ବୋଲଛନ୍। ତାମାନେ ଆମେ ନା ଗାଁରୁ ଟିକେ ଗହମ ଆନିଛୁଁ, ସେଇଟା ଶୁଖାବାର୍ ଲାଗି। ତାପରେ ଦୀପାବଲିର ଲାଗି ଏଇଟା ଟିକେ ଜଲାଜଲି ସାଫ୍ କରବାର୍ ଚାଲିଛେ। ଏନ୍ତା ଟିକେ ସବୁଆଡ଼େ ସବୁ, ମୁଇଁ ସବୁଆଡ଼େ ନାଇଁ ଏଇଟା କରିପାରେ, ତ ଇଏ କରିଦଉଛନ୍ ଏଇଟା। ତାପରେ ଫ୍ୟାନ୍‌ଟା ଟିକେ କ୍ଲିନ୍ କରବାର୍ ଅଛେ। ଆଉ ହେନ୍ତି ତ ଘର୍ ଦୁଆର୍ ପୋଛାପୋଛି ରେଗୁଲାର କରା ହଉଛେ। ତ ସେଥିର୍ ଲାଗି ନା ଏଇଟା ଟିକେ ଏ ଜାଗାରେ ଲିଚୁ ଲଗାବେ ସେ, ସେଥିର୍ ଲାଗି ସେ ଏଇଟା ତାଙ୍କର୍ ସେ କରୁଛନ୍। ତ ଚାଲୁନ୍, ଭିଡିଓଟା ଦେଖୁନ୍। ହାଇ ଫ୍ରେଣ୍ଡ, ନମସ୍କାର। ମୁଇଁ ପିନି ଆନା ମସ୍ତିରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଜଣାଉଛେଁ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ସମସ୍ତେ ଭଲ୍ ଅଛୁଁ, ଆଶା କରୁଛେଁ ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ଆଉ ଏଇଟା ଟାଇମ୍ ହେଇଗଲାନ 10:30। ଆଉ ବାହାରେ ଟିକେ ରହୁଛନ୍, ଇଗ୍ନୋର କରବେ। ଆଉ ବହୁତଟେ କାମ ଅଛେ ଦୀପାବଲିର ଲାଗି, ତ ହେନ୍ତି ବି ଜଲା ଜୁଲି ଯେତେ ବି ସଫା ସୁତର ଟିକେ କରବାର୍‌କେ ପଡ଼ିଛେ, ତ ସେଇଟା କରିଛେଁ। ତାପରେ ନା କାଲି ଯାଇଥିଲୁ ଆମେ ରାଉରକେଲା ମାର୍କେଟିଂ କରବାର୍ ଲାଗି, ତ ଏକ୍ଚୁଆଲି ଆମେ କିଛି ସାମାନ ଆନିଛେଁ, ଆପଣମାନଙ୍କୁ ଦେଖାଉଛେଁ। ଦେଖୁନ୍, ଏଇଟା ହଉଛେ ଲକ୍ଷ୍ମୀଙ୍କର ମୂର୍ତ୍ତିଟା। ଆଉ ମୁଇଁ ନା ଫଟୋରେ ହିଁ ପୂଜା କରୁଥିଲି। ଲକ୍ଷ୍ମୀ ବି କରୁଥିଲି ଗୁରୁବାର ବେଲେ ବ୍ରତଟା, ହେଲେ ଫଟୋରେ କରୁଥିଲି। ତ ଏଇଟା ଏଥର ଦେଖୁନ୍ ଆନି ଆଇଛେ, କେନ୍ତା ଲାଗୁଛେ ମତେ କମେଣ୍ଟ କରି ବତାବେ। ତାର ସାଙ୍ଗେ ଆନିଛେ ମୁଇଁ ଏଇଟା ନାରାୟଣଙ୍କର ମୂର୍ତ୍ତି ବି। ଏନ୍ତା ବସଲାଟା ମୁଇଁ ନାଇଁ ପାଇଲି ଏନ୍ତାଟା। ତ ବସଲାଟା ଦି ଜଣ ବସଲାଟା ଥିଲା, ଯେନ୍ଟା କି ସେ ସାପରେ ବସିଛନ୍, ତ ମତେ ସେଇଟା ଟିକେ ଅଡ୍ ଲାଗଲା, ନାଇଁ ଭଲ୍ ଲାଗଲା। ତ ମୁଇଁ ଏନ୍ତା ହିଁ ଆନି ଆଇଛେ। ତ କେନ୍ତା ଲାଗୁଛେ ମତେ କମେଣ୍ଟ କରିକିରି ବତାବେ। ତାରପରେ ନା ମୁଇଁ ଗୁଟେ ଛୋଟଟେ ଖଟଲି ଆନିଛେ ଏଇଟା, ଦେଖୁନ୍। ଘରେ ମୋର୍ ପାଖେ ଅଛେ ଖଟଲିଟା, ତ ଭାବଲି କି ଖାଲି ଏଥିରେ ଗୁଟେ ବସେଇ ଦେଇଥିମି ଆଉ ସେଇଟା ଆନି ଆସ୍ମି କେବେ ଗଲେ, ତ ସେଥିର୍ ଲାଗି ବଡ଼ଟା ନି ଆନଲି। ଆଉ ତାର୍ ସାଙ୍ଗେ ଆନିଛେ ଏଇ ହାତୀ ଦେଖୁନ୍, ଛୋଟ ଛୋଟ ହାତୀ ଦେଖୁନ୍, କେନ୍ତା ଲାଗୁଛେ ମତେ କମେଣ୍ଟ କରିକି ବତାବେ। ତ ଇଥିର୍ ପ୍ରାଇସ୍ ଦେଇଛେଁ ମୁଇଁ 340 ଟଙ୍କା। ତ ବେଶୀ ହେଇଛେ କି କମ୍ ହେଇଛେ, ମତେ କମେଣ୍ଟ କରିକି ବତାବେ। ଆଉ ଏଇ ହାତୀରଟା ଦେଇଛେଁ ମୁଇଁ 240 ଟଙ୍କା, ଦିଟା ହାତୀକେ 240 ଟଙ୍କା। ତାପରେ ଏଇଟା ଦିଟା ସେମ୍ ସେମ୍ ଥିଲା। ତ ଏଇଟା ଓଜନ ହିସାବରେ ହିଁ ରେଟଟା ତାର ହଉଛେ। ତାପରେ ଏଇଟା 100 ଟଙ୍କା ଦେଇଛେଁ। ତ କେନ୍ତା ରେଟ୍ ବେଶୀ ହେଇଛେ କି କମ୍ ହେଇଛେ, ମତେ କମେଣ୍ଟ କରିକିରି ବତାବେ। ତାପରେ ନା ଏଇଟା ମୁଇଁ ଦୀପାବଲିରେ ଏଟାକେ ପୂଜା କରବାର୍ ଲାଗି ହିଁ ଆନିଛେଁ। ତ ସେଥିର୍ ଲାଗି କାଲି ଯାଇଥିଲୁ। ଏଇଟା ବହୁତ କିଛି ସାମାନ ଆନିଛେଁ। ଏଇଟା ଖାସ୍ କରି ଏଇଟା ଆନବାର୍ ଲାଗି ଯାଇଥିଲି। ତାପରେ ଆଉ ବି ଘରର ବହୁତ କିଛି ସାମାନ ଆନା ହେଇଛେ। ତ କେନ୍ତା ଲାଗଲା ମତେ କମେଣ୍ଟ ବକ୍ସରେ ନିଶ୍ଚୟ ବତାବେ ଲେଖିକି। ତ ଠିକ୍ ଅଛେ, ଚାଲୁନ୍, ମୋର୍ ଆଉ ବହୁତ କିଛି କାମ ଅଛେ। ଯେନ୍ ମାନେ ସବସ୍କ୍ରାଇବ୍ ନାଇଁ କରିକି ଦେଖୁଛନ୍, ପ୍ଲିଜ୍ ଜଲ୍ଦି ଜଲ୍ଦି ଯାଉନ୍, ସବସ୍କ୍ରାଇବ୍ କରିଦଉନ୍, ପାଖେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରବେ, ଯେନ୍ଥିରେ କି ମୋର୍ ସବୁ ଭିଡିଓର ନୋଟିଫିକେସନ୍ ଆପଣମାନଙ୍କୁ ମିଳିଯିବା। ଆନା ବାରି ବାହାରେ ରଡୁଛେ, ତ ସାଉଣ୍ଡ ହଉଛେ, ଇଗ୍ନୋର କରବେ, ଖରାପ ନା ଭାବବେ। ଫେର୍ ଚାଲୁନ୍, ଭିଡିଓଟା କଣ୍ଟିନ୍ୟୁ କରୁନ୍। ହାଇ ଫ୍ରେଣ୍ଡସ୍, କାଲି ନା ଆମେ ଯାଇଥିଲୁ, ଆପଣମାନଙ୍କୁ ତ ସେଇଟା ଦେଖେଇଛେଁ। ତ ବହୁତେ ସାମାନ ଆସିଛେ, ତ ସେଇଟା ମୋର୍ ଟିକେ ରଖବାର ଅଛେ, ଯେନ୍ଟା କି ମୁଇଁ ନୁହେଁ ରଖବାର ତେ। ତ ସେ କାମଟା, କଇଁଚିଟା ନା ଆନା ବାହାରେ ଏଇଟା କାଟି କାଟି ଆଉ ନା ଲାଗବାର ନ, ଅଲଗା କଇଁଚି ନେବାର୍‌କେ ପଡ଼ବା ମତେ। ଆନା ହେନ୍ତା କରସି। ସେ କଇଁଚି ପାଇଲା ବେଲେ ନା ଇଟା ସେଟା କାଟି ଦେସି, ତ ତାହାକେ ଡର ହେବି କଇଁଚି ଦେବାର୍‌ଟା। ବିଲକୁଲ ଲାଗବାର ଏକା ନାଇଁ। କାଣା କାଟି ଦେଇଛେ କିଏ ଜାନେ। ବଡ଼ କଇଁଚିଟା ମତେ ଆନବାର୍‌କେ ପଡ଼ବା। କାଣା କି ବଡ଼ କଇଁଚି ହିଁ ଆନିକି କାଟବାର୍‌କେ ପଡୁଛେ। ଇଆଡ଼େ ମୋର୍ ଭାତ ଆଉ ଦାଲଟା ମୁଇଁ ବସେଇ ଦେଲିନ। ଏଇଟା ରଖୁଛେଁ ମୁଇଁ ବିରି। ଏବେ ସାମାନ ମଗେଇଥିଲି ମୁଇଁ 4-5 ଦିନ ଆଗରୁ, ରାସନ ସାମାନ। ହେଲେ ବି ଫେର୍ ଯାହା ବି ଯାଣା ଦରକାର, ସେଇଟା ମୁଇଁ ଫେର୍ ଆନି ଯାଇଛେଁ କିଛି କିଛି। ଦେଖୁନ୍, ଏଇଟା ଅଫର୍ ଥିଲା, ଏଇଟା ଗୋଟେ ପ୍ୟାକେଟ୍‌କେ 30, ଦୁଇଟାକେ 60। ହେଲେ ଗୋଟେ ପ୍ୟାକେଟ୍ ଏଥିରେ ଅଫର୍ ଅଛେ, ବାଇ ୱାନ୍ ଗେଟ୍ ୱାନ୍, ଏଇଟା buy two get one free ଅଛେ ଦେଖୁନ୍। ତ ଆଉ ଗୋଟେ ପ୍ୟାକେଟ୍ ଏଇଟା ଅନା ହେଇଥିଲା, ଯେନ୍ଟା କି ଆମେ ଆନିକି ସେଟା ଫାଡ଼ିକି ଖାଇଛୁଁ, ଏଟା ନାଇଁ ଖାଇଥାଇ। ତ କୋକୋନଟ୍ ଫ୍ଲେଭର ବହୁତ ବଢ଼ିଆ ଲାଗୁଛେ, ନଡ଼ିଆରଟା। ତ ଏଇଟା ଗୋଟେ ଆନି ଯାଇଥିଲି ମୁଇଁ। ଆଉ ଗୋଟେ ଗୁଡ୍ ଡେ ଅନା ହେଇଥିଲା, ସେଟା ଆହନା ମୋରଟା କହିକି କେନେ ଗୋଟେ ରଖିଛି। ତାପରେ ଆହନା ଆଗ ଗରମ ଏଇଟା ଧରିଛେ ମ୍ୟାଗି। ମ୍ୟାଗି ଅଲରେଡି ମୋର୍ ପାଖେ ବହୁତଟେ ଅଛେ, ହେଲେ ବି ନା ଆହନା ଏଇଟା ଫେର୍ ଧରି ଯାଇଛେ। ତାପରେ ଏଇଟା ଗୋଟେ ଅଫର୍ ଥିଲା, ଦେଖ, ସୋନ୍ ପାପଡ଼ି। ଆଉ ଏଇଟା 190ରେ, ତାମାନେ ଗୁଟେରେ ଗୋଟେ ଫ୍ରି। ତ ଆମେ କହିଲୁ କି ଦୁଇଟା ଆମର ଦରକାର ନାଇଁନ, ଗୁଟେ ନେମୁ କହିଲୁ, ହଁ କହିଲେ ଆଉ ଦେଲେ ବି। ତ ଏଇଟା ଆନି ଯାଇଥିଲୁ। ତାପରେ ତେଲ୍ ଆନି ଯାଇଥିଲୁ। ତାପରେ ମୁଇଁ କଷ୍ଟାର୍ଡ ପାଉଡରଟେ ମତେ ଦରକାର ଥିଲା, ସେଇଟା ଆନି ଯାଇଛେଁ। ବହୁତ ସାରା ଅଛି। ଆହନାର ହରଲିକ୍ସଟେ ଅନା ହେଇଛେ, ଯେନ୍ଟା କି ମୁଇଁ ଡବା ଟିକେ ଆଗ ତାର ସଫା କରମି ଆଉ ଭରମି ଗଲା ପରେ। ତାପରେ ଏଇଟା ଆନିଛେଁ ତିଲ୍ ରାଶି। ତ ତାପରେ ଏଇଟା ଅଛେ କିସମିସ୍, ଆଉ ଏଇଟା ଭୋଗ ଲଗାବାର୍ ଲାଗି ସବୁଦିନ ଗାଜର ଲାଗି ସରିଯାଇଥିଲା ନା, ତ ଏଇଟା ଆନିଛେଁ। ବହୁତେ ସାମାନ ଆଉ ବି ଅଛେ ବ୍ୟାଗରେ, ମୁଇଁ କେନ୍ତେ କେନ୍ତେ କେତେବେଲେ ରଖମି କାଣା, ହେଥିଲାଗି କାମ ସିଆଡ଼େ ବସେଇଛେଁ, ଇଆଡ଼େ କରୁଛେଁ। ତ ଚାଲୁନ୍ ଫେର୍ ମୁଇଁ ଏଇଟା ଆଗ ଥୁଆଥୁଇ କରସି, ଭିଡିଓ ବନାମି ବେଲେ ନାଇଁ ହେଇପାରେ, ବହୁତ ଟାଇମ୍ ଲାଗ୍ବା ମତେ। ତ ଚାଲୁନ୍। ଏଇଟା ଦେଖୁନ୍, ଆହନା ଯାଇଥିଲା ବାହାରକେ ଆଉ ସେ ହିଟି ପଡ଼ସି ଏ ଜାଗାରେ କାନ୍ଦବାର୍ କଥା, ହେଲେ ନା ସେ ନାଇଁ କାନ୍ଦଲା, ହସିକି ଉଡ଼େଇ ନେଲା। ତ ଯାହା ବି ହଉ, ନହେଲେ ସେ କାନ୍ଦସି ନ ଟିକେ ଏଇଟା ହେଲେ। ବାହାରକେ ଯାଇଥିଲା ଗୁଟେ ଘରକେ, ତ ମୁଇଁ ନେଇଯାଇଥିଲି ତାହାକେ ଏଇଟା। ଆଉ ଏବେ ତାହାକେ ଆନିଛେଁ। ତ ଭାବୁଛେଁ, ଆଶା ରଖିଛେଁ ଯେ ଭିଡିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଥିବା ନା, ପ୍ଲିଜ୍ ଲାଇକ୍ ସେୟାର କରବେ। ଆଉ ଭିଡିଓଟା ବେଶୀ ଲମ୍ବା ନାଇଁ କରେଁ, ଇନୁ ହିଁ ଏଣ୍ଡ କରମି। ତ ଆଉ ଗୁଟେ ନୂଆ ବ୍ଲଗ୍ ନେଇକି ଆସ୍ମି, ପୁରା ଫ୍ରେଶ୍ ତାଜା। ସେତେବେଲେ ତକ୍ ବାଏ ବାଏ।